ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର, ପହେଲା ମୁଖିଆ ଖବର। ରାଏଜ୍ୟେ ଆଏବା ମାସୁ ମୂଲ ହେବା ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍, ସୂଚନା ଦେଲେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ। ଆଏବା ନଭେମ୍ବର ମାସୁ ବଣ୍ଟାଯିବା ପ୍ରଧାନମନ୍ତ୍ରୀ ଆବାସ ଘର, କହେଲେ ପଞ୍ଚାୟତି ରାଜ ମନ୍ତ୍ରୀ। ସମ୍ବଲପୁରନ ପ୍ରସ୍ତାବିତ କେନ୍ଦ୍ରୀୟ କୃଷି ବିଶ୍ୱବିଦ୍ୟାଲୟ ଓଡ଼ିଶା ଲାଗି ଗୁଟେ ପରିବର୍ତ୍ତନକାରୀ ଅନୁଷ୍ଠାନ ହେବା, କହେଲେ ଉପମୁଖ୍ୟମନ୍ତ୍ରୀ। ଆଉ ଇଗ୍ନୋର ଡିଇସିଇ ପାଠ୍ୟକ୍ରମ ଲାଗି ଉନ୍ମୋଚିତ ହେଲା ଓଡ଼ିଆ ବହି। ଏଥର ପୂରା ଖବର। ଓଡ଼ିଶାନ ଆଏବା ମାସୁ ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍ ମୂଲ ହେବା ବୋଲି ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଆର୍ ଏସ୍ ଗୋପାଲନ ସୂଚନା ଦେଇଛନ୍। ସେ କହିଛନ୍, 24 ବଛର ଉତରୁ ରାଏଜ୍ୟେ ଏସ୍ଆଇଆର୍ ମୂଲ ହେବାର୍କେ ଯାଉଛେ। ଜାନୁଆରୀ 7 ତାରିଖ ଦିନ ଚୂଡ଼ାନ୍ତ ଯାଞ୍ଚ ତାଲିକା ବାହାରବା। ରାଏଜ୍ୟେ ବୁଥ୍ ସଂଖ୍ୟା ବଢ଼ିକିରି 38,000ନୁ 45,000କେ ହେବା ବୋଲି ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ଶ୍ରୀ ଗୋପାଲନ କହିଛନ୍। ପ୍ରଧାନମନ୍ତ୍ରୀ ଆବାସ ଗୃହ ଯୋଜନା ଥି ଆଏବା ନଭେମ୍ବର ମାସନୁ ଘର ବଣ୍ଟାବାର ପ୍ରକ୍ରିୟା ମୂଲ ହେବା ବୋଲି ପଞ୍ଚାୟତି ରାଜ ଆଉ ଗ୍ରାମ୍ୟ ଉନ୍ନୟନ ମନ୍ତ୍ରୀ ରବିନାରାୟଣ ନାଏକ କହିଛନ୍। ସେ କହିଛନ୍, ଭାଗ ହେଇଥିବା ପରିବାର ଆଉ ଦିବ୍ୟାଙ୍ଗ ହିତାଧିକାରୀମାନକୁ ଭିଲ୍ ଯୋଜନା ଅଧୀନ ଥି ଘର ଦିଆଯିବା। ସେନ୍ତା ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଜନମଦିନ ଅବସରେ ସେପ୍ଟେମ୍ବର ମାସନୁ ଅନ୍ତ୍ୟୋଦୟ ଯୋଜନା ଥି ଘର ବଣ୍ଟାଯିବା। ପଛେ ଖେପ୍ ଖେପ୍ କରି ହିତାଧିକାରୀମାନକୁ ଘର ବଣ୍ଟାଯିବା ବୋଲି ମନ୍ତ୍ରୀ ଶ୍ରୀ ନାଏକ କହିଛନ୍। ସେତୁବନ୍ଧ ଯୋଜନା ଥି ରାଏଜ୍ୟେ 500ଟା ସେତୁ ତିଆର କରବାର୍କେ ସରକାର ଲକ୍ଷ୍ୟ ରଖିଛନ୍ ବୋଲି ଗ୍ରାମ୍ୟ ଉନ୍ନୟନ ଆଉ ପଞ୍ଚାୟତି ରାଜ ମନ୍ତ୍ରୀ ରବିନାରାୟଣ ନାଏକ କହିଛନ୍। ସେ କହିଛନ୍, 2036 ମସିହା ତକ୍ ବିକଶିତ ଓଡ଼ିଶା ଗଠନ ଲକ୍ଷ୍ୟ ହାସଲ ଲାଗି ସରକାର 30ନୁ 40,000 କିଲୋମିଟର ରାସ୍ତା ତିଆର କରବାର୍କେ ଯୋଜନା ବନେଇଛନ୍। 2029 ମସିହା ତକ୍ ରାସ୍ତା ତିଆରି କାମ ଶେଷ କରବାର୍କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦିଆଯାଇଛେ ବୋଲି ମନ୍ତ୍ରୀ ଶ୍ରୀ ନାଏକ କହିଛନ୍। ମୁଖ୍ୟମନ୍ତ୍ରୀ ସଡ଼କ ଯୋଜନା ଥି 5000 କିଲୋମିଟର ରାସ୍ତା ତିଆରି ସହେତେ ଇ ବଛର ଶେଷ ତକ୍ 8500 କିଲୋମିଟର ରାସ୍ତା ତିଆରି ଲାଗି ବିଭାଗ ଲକ୍ଷ୍ୟ ରଖିଛେ। ପ୍ରକଳ୍ପ କାମ ଅନୁଧ୍ୟାନ କରିକିରି ମାସିକିଆ ରିପୋର୍ଟ ଦେବାର୍କେ ଅଧିକାରୀମାନକୁ ନିର୍ଦ୍ଦେଶ ଦିଆଯାଇଛେ ବୋଲି ମନ୍ତ୍ରୀ ସୂଚନା ଦେଇଛନ୍। ନକଲି ସାର୍, କୀଟନାଶକ ଆଉ ବିହନ ତିଆରି କରୁଥିବା କମ୍ପାନୀମାନଙ୍କର ବିରୋଧ ଥି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି କେନ୍ଦ୍ର କୃଷିମନ୍ତ୍ରୀ ଶିବରାଜ ସିଂ ଚୌହାନ କହିଛନ୍। ମଧ୍ୟପ୍ରଦେଶନ ଖରାପ ବିହନ ଲାଗି ଫସଲ ଖରାପ ହେବାର ଅଭିଯୋଗ ହେବାର ଉତରୁ ସ୍ଥିତି ଅନୁଧ୍ୟାନ କରିକିରି କେନ୍ଦ୍ରମନ୍ତ୍ରୀ ଶ୍ରୀ ଚୌହାନ ନକଲି ଚାଷ ଦର ବନଉଥିବା କମ୍ପାନୀମାନଙ୍କର ବିରୋଧ ଥି ସାରା ଦେଶେ ଅଭିଯାନ ମୂଲ କରାଯିବା ବୋଲି କହିଛନ୍। ଭାରତ 2035 ମସିହା ତକ୍ ମହାକାଶନ ନିଜର ଅନ୍ତର୍ଜାତୀୟ ମହାକାଶ କେନ୍ଦ୍ର ଥାପନା କରବା ଆଉ 2040 ମସିହା ବେଲ୍ ତକ୍ ଚନ୍ଦ୍ରପୃଷ୍ଠକେ ମୁନୁଷକେ ପଠାବା ବୋଲି ବିଜ୍ଞାନ ଆଉ ପ୍ରଯୁକ୍ତି ବିଦ୍ୟା ମନ୍ତ୍ରୀ ଡକ୍ଟର ଜିତେନ୍ଦ୍ର ସିଂ କହିଛନ୍। ଲୋକସଭାନ ଆଏଜ୍ ଅନ୍ତର୍ଜାତୀୟ ମହାକାଶ ଷ୍ଟେସନନ ଭାରତର ପହେଲା ମହାକାଶଚାରୀ, 2047 ତକ୍ ବିକଶିତ ଭାରତ ଲାଗି ମହାକାଶ କେନ୍ଦ୍ରର ଗୁରୁତ୍ୱପୂର୍ଣ୍ଣ ଭୂମିକା ବିଷୟ ଉପରେ ହେଇଥିବା ଖାସ୍ ଆଲୋଚନା ଥି ଭାଗ ନେଇକରି କେନ୍ଦ୍ରମନ୍ତ୍ରୀ ଶ୍ରୀ ସିଂ କହିଛନ୍, ବିକଶିତ ଭାରତ ହେବାର୍ ଲାଗି ଧାରିଜ୍ ଲକ୍ଷ୍ୟ ଆଘନୁ ଇ ମିଶନ ପୂରା କରାଯିବା। ଗଲା 11 ବଛର ଭିତରେ ଭାରତୀୟ ମହାକାଶ କ୍ଷେତ୍ର ଥି ବହୁତଟେ ସଂସ୍କାର ଅନାଯାଇଛେ ବୋଲି ମନ୍ତ୍ରୀ ଶ୍ରୀ ସିଂ କହିଛନ୍। ଓଡ଼ିଶା ହାଇକୋର୍ଟନ ଆଏଜ୍ ଏସ୍ସିଏଫ୍ଆର୍ ଫରେଷ୍ଟ ରେଞ୍ଜର ନିଯୁକ୍ତି ମାମଲାର ରାୟ ପ୍ରକାଶ ପାଇଛେ। ଲିଖିତ ପରୀକ୍ଷା ଥି ସଫଲ ହେଇଥିବା ପ୍ରାର୍ଥୀମାନେ ଶାରୀରିକ ଯାଞ୍ଚ ପରୀକ୍ଷାନୁ ବାଦ୍ ନାଇଁ ହେଇପାରନ୍ ବୋଲି ହାଇକୋର୍ଟ ରାୟ ଥି କହିଛନ୍। ଲିଖିତ ପରୀକ୍ଷା ଥି ପାସ୍ ହେଇଥିବା କିଛି ପ୍ରାର୍ଥୀଙ୍କୁ ଉଚ୍ଚ ରକ୍ତଚାପ ଦର୍ଶେଇକରି ଶାରୀରିକ ଯାଞ୍ଚ ପରୀକ୍ଷାନୁ ବାଦ୍ ରଖାଯାଇଥିଲା। ବିଜ୍ଞାପନ ହେଲେ ଇ ବାବଦେ ସୂଚନା ନାଇଁ ଦେଇକରି ଲିଖିତ ପରୀକ୍ଷା ଥି ପାସ୍ ହେଇଥିବା ପ୍ରାର୍ଥୀଙ୍କୁ ପରୀକ୍ଷାନୁ ବାଦ୍ ରଖାଯିବାଟା ଅନୁଚିତ ଆଏ ବୋଲି ପ୍ରାର୍ଥୀମାନଙ୍କର ଆବେଦନର ଶୁଣାଣି କରିକରି ହାଇକୋର୍ଟ ଇ ରାୟ ଦେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସମ୍ବଲପୁରନ କେନ୍ଦ୍ରୀୟ କୃଷି ବିଶ୍ୱବିଦ୍ୟାଲୟ ଥାପନା ବାବଦ ପ୍ରସ୍ତାବ ଉପରେ ଉପମୁଖ୍ୟମନ୍ତ୍ରୀ ଆଉ କୃଷିମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଲୋଚନା କରିଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ହେଇଥିବା ସମୀକ୍ଷା ବୈଠକ ଥି କେନ୍ଦ୍ର କୃଷି ବିଶ୍ୱବିଦ୍ୟାଲୟ ଅଧିନିୟମ 1992ର ଭିନ୍ ଭିନ୍ ପ୍ରସ୍ତାବ ଉପରେ ଆଲୋଚନା କରାଯାଇଥିଲା। ସମ୍ବଲପୁରର ପ୍ରସ୍ତାବିତ ଇ ବିଶ୍ୱବିଦ୍ୟାଲୟ ଓଡ଼ିଶା ଲାଗି ଗୁଟେ ପରିବର୍ତ୍ତନକାରୀ ଅନୁଷ୍ଠାନ ଭାବେ ପ୍ରମାଣିତ ହେବା, କୃଷି ଗବେଷଣାକେ ଆଗକେ ବଢ଼ାବା, ଚାଷୀମାନକୁ ବରକସ୍ କରବାର ସହେତେ ସ୍ଥାୟୀ ଚାଷ ପଦ୍ଧତିର ନୂଆ ସୃଜନକେ ତହକାବା ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। ବୈଠକ ଥି ବିଭାଗର ପ୍ରମୁଖ ଶାସନ ସଚିବ ଡକ୍ଟର ଅରବିନ୍ଦ ପାଢ଼ୀ, ଅର୍ଥ ବିଭାଗର ପ୍ରମୁଖ ଶାସନ ସଚିବ ସଞ୍ଜୀବ କୁମାର ମିଶ୍ର, ମତ୍ସ୍ୟ ଆଉ ପ୍ରାଣୀ ସମ୍ପଦ ବିଭାଗର ପ୍ରମୁଖ ଶାସନ ସଚିବ ସୁରେଶ କୁମାର ବଶିଷ୍ଠ ଆର୍ ଅଲଗାମାନେ ଉପସ୍ଥିତ ଥିଲେ। ଭୁବନେଶ୍ୱର ଲୋକସେବା ଭବନଠାରେ ଇନ୍ଦିରା ଗାନ୍ଧୀ ଜାତୀୟ ମୁକ୍ତ ବିଶ୍ୱବିଦ୍ୟାଲୟ ଇଗ୍ନୋର ଡିଇସିଇ ପାଠ୍ୟକ୍ରମ ଲାଗି ଓଡ଼ିଆ ବହି ଆଏଜ୍ ଉନ୍ମୋଚିତ ହେଇଛେ। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା, ଉଚ୍ଚଶିକ୍ଷା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଇଥି ଯୋଗ ଦେଇକରି ବହିର ଉନ୍ମୋଚନ କରିଛନ୍। ଇହାଦେ ଓଡ଼ିଆ ଭାଷାଥି ଭିଲ୍ ପାଠ ପଢ଼ାଯିବା। ଡିଇସିଇ ବଛରିକିଆ ପାଠ୍ୟକ୍ରମ ହେଇଥିଲା ବେଲକେ ବିଦ୍ୟାର୍ଥୀମାନେ ଯୁକ୍ତ ଦୁଇ ଉତରୁ ଇଗ୍ନୋଥି ନାଁ ଲେଖାବେ। ଇ ପାଠ୍ୟକ୍ରମଥି ବାଲବାଟିକା ଆଉ ଅଙ୍ଗନବାଡ଼ି ପ୍ରଶିକ୍ଷକମାନେ ଉପକୃତ ହେଇପାରବେ ବୋଲି ଉଚ୍ଚଶିକ୍ଷା ବିଭାଗ ତରଫୁ କୁହାଯାଇଛେ। ସୂଚନା ଅନୁସାରେ ଇଗ୍ନୋର ଭିନ୍ ଭିନ୍ ପାଠ୍ୟକ୍ରମକେ ଓଡ଼ିଆ ଭାଷାଥି ପ୍ରଚଳନ କରବାର୍ ଲାଗି ଜୁନ୍ 9 ତାରିଖ ରାଜ୍ୟ ଉଚ୍ଚଶିକ୍ଷା ବିଭାଗ ଆଉ ଇଗ୍ନୋ ଭିତରେ ବୁଝାମଣାପତ୍ର ସ୍ୱାକ୍ଷରିତ ହେଇଥିଲା। ଆଘନୁ ଇଗ୍ନୋ ତରଫୁ ଇ ପାଠ୍ୟକ୍ରମ ଇଂରାଜୀ, ହିନ୍ଦୀ ଆଉ ତାମିଲ ଭାଷାଥି ପଢ଼ାଯାଉଥିଲା। ଢେଙ୍କାନାଳର ଥିବା ଭାରତୀୟ ଜନସଞ୍ଚାର ସଂସ୍ଥାନ ଆଇଆଇଏମସିର ପ୍ରତିଷ୍ଠା ଦିବସ ପାଲିତ ହେଇଯାଇଛେ। ଇ ଅବସରେ ପରିସନ୍ନ ହେଇଥିବା କାର୍ଯ୍ୟକ୍ରମଥି ଆଇଆଇଏମସି ଆଞ୍ଚଲିକ ନିର୍ଦ୍ଦେଶକ ପ୍ରଫେସର ଆନନ୍ଦ ପ୍ରଧାନ ପ୍ରତିଷ୍ଠାନର ପତାକା ଉତ୍ତୋଳନ କରିକରି ଗଣମାଧ୍ୟମ ଆମକୁ ପ୍ରଶ୍ନ ପଚରାବାର ଅଧିକାର ଦେଇଛେ ଆର୍ ଇ ଅଧିକାରଥି କେନ୍ସି ବାଧା ଆସବାର ଉଚିତ ନୁହେଁ ବୋଲି କହିଛନ୍। ଆକାଶବାଣୀ କଟକର ସମ୍ବାଦ ବିଭାଗର ମୁଖ୍ୟ ଡକ୍ଟର ସତ୍ୟନାରାୟଣ ପଟ୍ଟନାୟକ ଅତିଥି ଭାବେ ଯୋଗ ଦେଇକରି ଛାତ୍ରଛାତ୍ରୀମାନଙ୍କର ମାର୍ଗଦର୍ଶନ କରିଛନ୍। ଇ ଅବସରେ ଛାତ୍ରଛାତ୍ରୀମାନେ ସାଂସ୍କୃତିକ କାର୍ଯ୍ୟକ୍ରମ ପରିବେଷଣ କରିଛନ୍। ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନ ଆଏଜ୍ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକମାନେ ମିଲିତ ଜନ ଅଭିଯୋଗ ଶୁଣାଣି କରିଛନ୍। ସମ୍ବଲପୁର ଜିଲ୍ଲା ରେଙ୍ଗାଲି ବ୍ଲକ କାର୍ଯ୍ୟାଲୟଠାରେ ଜିଲ୍ଲା ପ୍ରଶାସନର ଜନ ଅଭିଯୋଗ ଶୁଣାଣି ହେଇଯାଇଛେ। ଶିବିରଥି 46ଟା ଅଭିଯୋଗ ଆଗତ ହେଇଥିଲା। ସେଥିର୍ ଭିତରୁ ଛଅଟା ଅଭିଯୋଗର ତୁର୍ତ୍ତି ସମାଧାନ କରାଯାଇଥିଲା। ଇ ଅବସରେ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକ ସମ୍ବଲପୁର ଜିଲ୍ଲାନ ଯାତାୟାତ ବ୍ୟବସ୍ଥାକେ ଆହୁରି ବରକସ୍ କରବାର୍ ଲାଗି ପ୍ରସ୍ତାବିତ କ୍ରୁଟ୍ ବ୍ଲକ ମେଘଲା ଗ୍ରାମ ପଞ୍ଚାୟତ କାର୍ଯ୍ୟାଲୟଠାନେ ହେଇଥିବା ଜନଶୁଣାଣି ଶିବିରଥି 185ଟା ଅଭିଯୋଗ ଆସିଥିଲା। ଇ ଅବସରେ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକ ସରକାରଙ୍କର ତରଫୁ ଚାଲିଥିବା ଭିନ୍ ଭିନ୍ ଜନକଲ୍ୟାଣକାରୀ ଯୋଜନାମାନଙ୍କର ସାହାଯ୍ୟ ହିତାଧିକାରୀମାନଙ୍କୁ ବାଣ୍ଟିଥିଲେ। ବୌଦ୍ଧ ଜିଲ୍ଲା କଣ୍ଟାମାଲ ବ୍ଲକ କାର୍ଯ୍ୟାଲୟଠାନେ ଜନ ଅଭିଯୋଗ ଶୁଣାଣି ଶିବିର ହେଇଯାଇଛେ। ଶିବିରଥି 103ଟା ଅଭିଯୋଗ ଆସିଥିବାର ବେଲକେ ସାତଟା ଅଭିଯୋଗର ତୁର୍ତ୍ତି ସମାଧାନ କରାଯାଇଥିଲା। ବରଗଡ଼ ଜିଲ୍ଲା ଅତାବିରା ପଞ୍ଚାୟତ ସମିତି କାର୍ଯ୍ୟାଲୟଠାନେ ଜନ ଅଭିଯୋଗ ଶୁଣାଣି ଶିବିର ହେଇଯାଇଛେ। ଶିବିରଥି 53ଟା ଅଭିଯୋଗ ଆସିଥିଲା। ଦେବଗଡ଼ ଜିଲ୍ଲା ରିଆମାଲ ବ୍ଲକ ଲୁଲଙ୍ଗ ଗ୍ରାମ ପଞ୍ଚାୟତ କାର୍ଯ୍ୟାଲୟଠାନେ ହେଇଥିବା ଜନଶୁଣାଣି ଶିବିରଥି 45ଟା ଅଭିଯୋଗ ଆସିଥିଲା। ଶିବିରମାନକେ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକମାନେ ଅଭିଯୋଗମାନକୁ ଗ୍ରହଣ କରିକରି ତୁର୍ତ୍ତି ସମାଧାନ କରବାର୍କେ ବିଭାଗୀୟ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବଲାଙ୍ଗୀରର ସ୍ୱେଚ୍ଛାସେବୀ ସଂଗଠନ ପୂଜ୍ୟ ପୂଜା ସଂଗଠନ ତରଫୁ ପାର୍ବତୀ ଗିରିଙ୍କର 31 ନମ୍ବର ଶ୍ରାଦ୍ଧ ସମାରୋହ ହେଇଯାଇଛେ। କାର୍ଯ୍ୟକ୍ରମଥି କଣ୍ଟାବାଞ୍ଜି ବିଧାୟକ ଲକ୍ଷ୍ମଣ ବାଗ ମୁଖ୍ୟ ଅତିଥି ଆଉ ଆଘର ପ୍ରାଧ୍ୟାପକ ଡକ୍ଟର ପ୍ରେମଚାନ୍ଦ ମହାନ୍ତି ମୁଖ୍ୟ ବକ୍ତା ଭାବେ ଯୋଗ ଦେଇକରି ସ୍ୱାଧୀନତା ସଂଗ୍ରାମ ଆଉ ସମାଜ କଲ୍ୟାଣ ଦିଗେ ପାର୍ବତୀ ଗିରିଙ୍କର ଅବଦାନ ବାବଦେ ବୁଝେଇଥିଲେ। ତାଙ୍କର ଆଦର୍ଶ, ଜୀବନୀ, ନୀତି ଆଜିର ପିଢ଼ି ଶିଖବାର ଜରୁରୀ ଏ ବୋଲି ଅତିଥିମାନେ କହିଥିଲେ। ନୂଆପଡ଼ା ଜିଲ୍ଲା ସିନାପାଲିଠାନେ ନୂଆଖାଇ ଆଘନୁ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ହେଇଯାଇଛେ। ସିନାପାଲି ଗାୟତ୍ରୀ ମନ୍ଦିର ପରିସରନ ମହିଳାମାନଙ୍କର ଭିତରେ ଆଏଜ୍ ପ୍ରତିଯୋଗିତାମାନ ହେଇଯାଇଥିଲା। କାର୍ଯ୍ୟକ୍ରମଥି ଜିଲ୍ଲା ପରିଷଦ ସଭ୍ୟା ଆଶା ଜୈନ, ଶିକ୍ଷାବିତ୍ ତୁଳସୀରାମ ମେହେର ଆର୍ ଅଲଗାମାନେ ଯୋଗ ଦେଇଥିଲେ। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଉତ୍ତର ପଶ୍ଚିମ ବଙ୍ଗୋପସାଗରନ ବନିଥିବା ଲଘୁଚାପ କ୍ଷେତ୍ର ଆଏଜ୍ ଅବପାତର ରୂପ ନେଇଛେ। ଇତାର ବଲେ ଦକ୍ଷିଣ ଓଡ଼ିଶାନ ଜବର ବର୍ଷା ଲାଗି ରହିଛେ। ଆଏବା 3 ଦିନ ତକ୍ ରାଏଜ୍ୟେ ବର୍ଷା ଲାଗି ରହେବା ବୋଲି ପାଣିପାଗ କେନ୍ଦ୍ରର ନିର୍ଦ୍ଦେଶିକା ଡକ୍ଟର ମନୋରମା ମହାନ୍ତି କହିଛନ୍। ଆଜି ଯଦି ଦେଖିବା, କାଲି ଗୋଟିଏ ଆମର ଲଘୁଚାପ ସୃଷ୍ଟି ହେଇଥିଲା। ବର୍ତ୍ତମାନ ସେ ଘନୀଭୂତ ହୋଇକରି ୱେଲମାର୍କ ଲୋରେ ପରିଣତ ହେଇଛି। ଆଗାମୀ 24 ଘଣ୍ଟାରେ ଅଧିକାଂଶ ସ୍ଥାନରେ ହାଲକାରୁ ମଧ୍ୟମ ବର୍ଷା ହେବାର ସମ୍ଭାବନା ରହିଛି। ତା ସହିତ ପ୍ରବଳରୁ ଅତି ପ୍ରବଳ, ଇଭେନ୍ ଅତ୍ୟନ୍ତ ପ୍ରବଳ ବି ଗୋଟେ କିମ୍ବା ଦୁଇଟା ସ୍ଥାନରେ ହେବାର ସମ୍ଭାବନା ରହିଛି, ଯେମିତିକି ମାଲକାନଗିରି, କୋରାପୁଟ, ନବରଙ୍ଗପୁର, ଯୋଉଠାରେ କି ରେଡ୍ କଲର ୱାର୍ଣ୍ଣିଂ ଇସ୍ୟୁ କରାଯାଇଛି। ଆଉ କଳାହାଣ୍ଡି, ରାୟଗଡ଼ା, ଗଜପତି, କନ୍ଧମାଳ ଜିଲ୍ଲାରେ ପ୍ରବଳରୁ ଅତି ପ୍ରବଳ ବର୍ଷା ହେବାର ସମ୍ଭାବନା ରହିଛି। ଶେଷେ ମୁଖ୍ୟ ଖବର ଫେର୍ ଘାଏ। ରାଏଜ୍ୟେ ଆଏବା ମାସୁ ମୂଲ ହେବା ସ୍ୱତନ୍ତ୍ର ସଘନ ସଂଶୋଧନ ଏସ୍ଆଇଆର୍, ସୂଚନା ଦେଲେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ। ଆଏବା ନଭେମ୍ବର ମାସୁ ବଣ୍ଟାଯିବା ପ୍ରଧାନମନ୍ତ୍ରୀ ଆବାସ ଘର, କହେଲେ ପଞ୍ଚାୟତୀରାଜ ମନ୍ତ୍ରୀ। ସମ୍ବଲପୁରନ ପ୍ରସ୍ତାବିତ କେନ୍ଦ୍ରୀୟ କୃଷି ବିଶ୍ୱବିଦ୍ୟାଲୟ ଓଡ଼ିଶା ଲାଗି ଗୁଟେ ପରିବର୍ତ୍ତନକାରୀ ଅନୁଷ୍ଠାନ ହେବା, କହେଲେ ଉପମୁଖ୍ୟମନ୍ତ୍ରୀ। ଆଉର୍ ଇଗ୍ନୋର ଡିଇସିଇ ପାଠ୍ୟକ୍ରମ ଲାଗି ଉନ୍ମୋଚିତ ହେଲା ଓଡ଼ିଆ ବହି। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।